ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆଜି ଫିର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ତ ଇଟା ଟାଇମ୍ ହେଲାନ 9 ବଜିଆ ଟାଇମ୍, ଆରୁ ମୁଇଁ ଭାବଲି ଚଲ ଏବେ ଭିଡ଼ିଓ ଟିକେ ଷ୍ଟାର୍ଟ କରି ପକାସି। ତ ଆମେ ମାନେ ଗାଁ ଯାଇକରି ଆସ୍ଲୁ, ଫିର୍ ଆମେ ଫିର୍ ଆଜ୍ ଫିର୍ ଯିବାର ଅଛେ। ମାନେ ଦିନେ ଇନ ଦିନେ ହେନ, ଦିନେ ଇନ ଦିନେ ହେନ ହଉଛୁଁ। ଆର୍ ଏତେ ସବୁ ତାମଝାମ ଦେଖଲା ପରେ ତ ଆପଣମାନଙ୍କର ମନରେ ଡାଉଟ୍ ଆସି ସାରଲାନା ଯେ ଝୁନୁର୍ ବିହା ତ ହେବା, ଆର୍ ଠିକ୍ ହେଇ ସାରଲାନା ବୋଲିକରି। ଆର୍ ମୁଇଁ ବି ନାଇଁ କହେବାର୍ ବଲ ତ ଠିକ୍ ତ ହେଇଗଲାନା, ବିହା ବହୁତ ଦିନୁ ଠିକ୍ ହେଇଗଲାନା। ଆରୁ ଏସବୁ ଜିନିଷ୍ ଦେଖଲା ପରେ ଆପଣମାନେ ଜାନି ବି ସାରିଥିବେ ନା ଯେ ଆମେ ଦିନେ ଇନ ଦିନେ ହେନ ଯେନ୍ ନାଇଁ କେଁ ଡେଗୁଛୁଁ ବେଙ୍ଗ ଡେଗଲା ବାଗି। ତ ହେନୁ ତ ଆପଣମାନେ ଜାନି ହେଇଯିବେ ଯେ ଆମର କେତେ କାମ୍ ହଉଥିବା ଭାବ। ତ ହଉଛି ଏଖା, କାଁ କର୍ମା କହ ଆରୁ। ବାକି ଝୁନୁର୍ ବିହା ଠିକ୍ ହେଇଗଲା। ଚାଲ, ଏଟା ବଟାବାର ପ୍ଲାନିଂ କର୍ମା, ଆର୍ କିଛି ନାଇଁ। ବସ୍ ଏଟାକେ ବଟାମୁ ଏବେକା। ଫାଇନାଲି ବିହା ଫିକ୍ସ, ଆରୁ ଗାଁ ପାଖେ ଏଖା ହେଇଛେ, ବେଶୀ ଦୁରିଆ ନାଇଁ। କାଏଁଥିର୍ ଲାଗି ଦେଖ, ମା ବୁଆର୍ ଗୁଟେ ବୋଲି ଝି, ଆରୁ ପିଲା ବି ନାଇଁ ନା କି କିଛି ନାଇଁ, ତ ଆଗେ ପଛେ ଦେଖବାର୍ ଲୋକ୍ କିଏ ନାଇଁ ନା। ମୁଇଁ ତ ହେଲି ବହୁତ ଦୁରିଆ ତି ରହେଲି, ତ ହେଥିର୍ ଲାଗି କିନି ମୋର୍ ବାପା ମା ବି ଭାବଲେ ଯେ ନାଇଁ, ପାଖେ ଗୁଟେ ଦେଇଥାଉଁ, ଭଲ୍ ମନ୍ଦ କେତେବେଲେ କାଣା ଗୁଟେ ଅସୁବିଧା ସୁବିଧା ଦେଖବା ଟିକେ, ଏନ୍ତା ଭାବିକରି, ହଁ, ପାଖେ ହିଁ ବିହା ଦଉଛନ୍। ବେଶୀ ଦୁରିଆ ନାଇଁ, ଆମର୍ ଗାଁରୁ 4-5 କିଲୋମିଟର ଦୁରିଆ ହେବା, ଆରୁ ହେତ୍କି ଦୁରିଆ ତ ଠିକ୍ ହିଁ ଅଛେ। ଆରୁ ହଁ, ବିହା ବି ବହୁତ ଜଲ୍ଦି ଡେଟ୍ ବାହାରି ଯିବା ନା, ଡେଟ୍ ବାହାରି ଯିବା କାଣା, ବାହାରି ସାରଲା ନା, ବସ୍ ଖାଲି ସେ ଡେଟ୍ରେ ଫିକ୍ସ ଅଛି କି ନାଇଁ ଯେ ହେଟା ମୁଇଁ ନାଇଁ କହିପାରେ, କାରଣ ହେଥିର୍ ଲାଗି କାର୍ଡ଼ ନାଇଁ ଛପାବାର୍ ତାଲି, ତ ହେଥିର୍ ଲାଗି। ଆରୁ ବାକି ସବୁ ଜିନିଷଟା ଧୀରେ ଧୀରେ କରି ରେଡ଼ି ହେତେ ଆସୁଛେ, ତ ବହୁତ ପାଖେ ହିଁ ଅଛେ, ଆରୁ ଯୋଗ୍ ପାଖେ ଅଛି ବୋଲ ତ ହେଥିର୍ ଲାଗି ଆମେ ସବୁ ଜିନିଷଟା ଟିକେ ହରବର ତରବରେ ସାରବାର୍ ଲାଗି ଚେଷ୍ଟା କରୁଛୁଁ। ଦିନେ ଛନେ ଇନ ଆସୁଛୁଁ, ଦିନେ ଛନେ ହେନେ ଯାଉଛୁଁ, ଆମର୍ ଘର୍ କାମ୍ ବି ଆମେ କରି ନାଇଁ ପାରବାର୍। କେଥିର୍ ଲାଗି ଆମେ ଯେନ୍ ଦିନ କହୁଛୁଁ ଯେ ଆଏଜ୍ ଟିକେ କରିଦିଅ କାମ୍ ବୋଲିକରି, ମିସ୍ତ୍ରୀ ମାନେ ସେଦିନ ନାଇଁ ରହୁଛନ୍, ଯେନ୍ ମିସ୍ତ୍ରୀ ମାନେ ରହୁଛନ୍ ସେଦିନ ଆମେ ନାଇଁ ରହୁଛୁଁ। ଫିର୍ ଛନ୍ ଯିମୁ, ଆଏଜ୍ ଫିର୍ ରେଡ଼ି ହେମୁ, ବାହାରିମୁ ଯେ ଆଏଜ୍ ଫିର୍ ଗଲେ କେବକେ ଆସ୍ମୁ ଯେ କେଜାନି। ମାନେ ଶୁକ୍ରବାର ଶନିବାର ଆସ୍ମୁ କି କେବକେ ଆସ୍ମୁ ଯେ କେଜାନି। ଆରୁ ଆମର୍ ଇ ସବୁ ଚକ୍କରରେ କିନି ଆମର୍ ବଜାର୍ ଯିବା ବି ବନ୍ଦ ହେଇଯାଉଛେ। ଆରୁ ଆମର୍ ଜାନୁଛନ୍ ଫିର୍ ଲୋନ୍ ପତର୍ ଟିକେ ଏଥର ବେଶୀ ହେଇଯାଇଛେ, ତ ଇ ମାସ୍ରୁ ଆମର୍ ଲୋନ୍ ଚାଲ୍ବା ଫିର୍। କେନ୍ଥିର୍ ଲାଗି ଜାନୁଛନ୍, ମୋର୍ ସେ ଯେନ୍ ସୁନାର୍ ହାର୍ କେ ଆନବାର୍ ଲାଗି ବୋଲିକରି ଇ ସବୁ ତାମଝାମ୍ କରିଛେଁ। ପଇସା ସବୁ ଦି ସାରଲି ନା ମୁଇଁ ଅଲରେଡ଼ି। ବସ୍ ଖାଲି ସେଟା ଆନିଦେଲେ ଆମେ ଆନିଯିମୁ, ବସ୍ ସେତ୍କି ଖାଲି। ଆରୁ ହିସାବ୍ ପତର୍ ଟିକେ ସାମ୍ନା ସାମ୍ନି କରି ପକାମୁ, ଆର୍ କିଛି ନାଇଁ। କାଏଁଥିର୍ ଲାଗି ସାମ୍ନାରେ ବସିକରି ଲାଖ୍ ଲାଖ୍ ଟଙ୍କା ଦେଖ, 83,000 ବନ୍ଧା କଲାଟା କିନି, ଆମେ ଦେମୁ 1,70,000, 1,70,000 ଦେମୁ, ମାନେ ତାର ଏଖା ଭାଗ୍ରୁ ଅଧିକା ହିଁ ଦେମୁ, ମାନେ 50ରୁ ଅଧିକା ହିଁ ଦେମୁ ଆମେ। ତ ହେଥିର୍ ଲାଗି ଲୋନ୍ କରବାର୍ ପଡ଼ଲା ମତେ, ଯେନ୍ଟା କି ବ୍ୟାଙ୍କ ଲୋନ୍ କରିଛେଁ ମୁଇଁ। ଆରୁ ଇ ଯେନ୍ ପ୍ରାଇଭେଟ୍ ଗ୍ରୁପ୍ ଚକ୍କରେ ମୁଇଁ ନାଇଁ ପଡ଼େ ରେ ବୁଆ, ବହୁତ ନାମ ନିଶାନ୍ ନା, କାହାରନୁ ଲାଖ୍ ଉଧାର୍ ବି କରବ ନାଇଁ। ତମେ ବ୍ୟାଙ୍କ ଲୋନ୍ କରବ ପଛେ ଭଲ୍ ପଡ଼ବା, ତମେ ବାନ୍ଧି ପାରୁଛ ବେଲେ ନିଏ। ଆରୁ ଯେନ୍ ପ୍ରାଇଭେଟ୍ ଲୋନ୍ ବାଲେ ମାସ୍ ଗୁଟେ ନାଇଁ ଭରବ ବେଲେ ଆସିକରି ବାଟ ଦୁଆରେ ବସିଥିବେ, ଇଜ୍ଜତ୍ ହାଲକା ହେବା, ସେଟା ଅଲଗ୍ ସେ କଥା ହେ। ତ ମଦଖୁଆ ଅଛି, ହେଥିର୍ ଲାଗି ଆମେ ଯିମୁ, ସେ ବାଟର୍ ଲୋକ୍ ମଦ ଖୁଆ ଆସ୍ବେ ଝୁନୁକେ। ବେଶୀ ତାମଝାମ୍ ନାଇଁ କରନ୍ ନା, ବସ୍ ନର୍ମାଲି ଗୁଟେ ଆସିକରି ଡାଲେ ଗୁଛେ ମଦ ଥିପା ଥୁପି ଯେନ୍ତା ନାଇଁ କେଁ ହେନ୍ତା ଟାଇପ୍ର। ଆରୁ ମୁଇଁ ସେ ବାଟର୍ ଭିଡ଼ିଓ କିଛି ସେୟାର କରି ନାଇଁ ପାରବାର୍, କେନ୍ଥିର୍ ଲାଗି ତାକର୍ ଘରକେ ଭିଡ଼ିଓ ବନାବାରଟା ଭଲ୍ ନାଇଁ ଲାଗେ। ଯେନ୍ତା କି ମୋର୍ ନନ୍ଦ, ଭଏରୀ ଯେନ୍ ଆସୁଥିଲେ, ମାନେ ତାକର୍ ନାଁ ଅଛି ବା ଆମେ ଡାକସୁଁ ହେନ୍ତା, ନନ୍ଦର୍ ନାଁ ନାଇଁ ଧରୁଥିନୁ କିନି, ହେଥିର୍ ଲାଗି ନାଇଁ ହିଁ ଧରବା। ତାକର୍ ଘରେ ଏନ୍ତା ଯେନ୍ତା ଭିଡ଼ିଓରେ ଆସ୍ବାକେ ମନ୍କେ ନାଇଁ କଲେ, ତ ମୁଇଁ ତାକର୍ ଭିଡ଼ିଓ ନାଇଁ ବନାଲି, ବସ୍ ଖାଲି ବିହା ଦିନେ ଦେଖି ପାରଲି। ହେନ୍ତା ଇଟା ବି ବିହା ଦିନେ ଖାଲି ଜଷ୍ଟ ଟିକେ ଆପଣମାନେ ଦେଖବାର୍ ଲାଗି ପାଇବେ, ଆରୁ ତାର୍ ଆଗରୁ ମୁଇଁ ଦେଖି ନାଇଁ ପାରେ, ତାକର୍ ଘର୍ ଦୁଆର୍ କିଛି ବି ଦେଖି ନାଇଁ ପାରେ। କେତେ ତାକର୍ ବାଟର୍ ଲୋକକେ ଭିଡ଼ିଓରେ ଆସ୍ବାଟା, ଭିଡ଼ିଓ ବନାବାଟା, ଏସବୁ ଜିନିଷ୍ ପସନ୍ଦ ନାଇଁ ସେ। ହେଥିର୍ ଲାଗି ମୁଇଁ ନାଇଁ କହୁଥିଲି, ଲେକିନ୍ ଯେତେ ଆଗ୍କେ ଆଗ୍କେ ଦିନ୍ ଯାଉଛେ, ସେତେ ଆପଣମାନଙ୍କର୍ ଫେର୍ ମନ୍ ଭିତରେ ଯେନ୍ ଡାଉଟ୍ଟା ଅଛେ, ଝୁନୁର୍ ବିହା ଠିକ୍ ହେଇ ସାରଲା କେ, ଠିକ୍ ହେଇ ସାରଲା କେ ବୋଲି, ତ ହେଥିର୍ ଲାଗି ମୁଇଁ କହିଦେବାଟା ଠିକ୍ ଭାବଲି। ତ ଚାଲ ଫେର୍ ଏସି ଏତ୍କି କଥା ଥାଉ ନା, କାମ୍ ଟିକେ କର୍ମା, ଆଜ୍ ମିଟିଂ ବି ଯିବାର ଅଛି। चलिए फिर शुरू करते हैं ଘରର୍ କାମ୍ କବାର୍‌ରୁ। ଆରୁ ମୁଇଁ କିନି ଗ୍ୟାସ୍‌କେ ହେଇଗଲାନ ବନେ ଦିନ୍ ମୁଇଁ ଧୁଆ ଧୁଇ ନାଇଁ କରବାର୍, ସେଥିର୍ ଲାଗି ଯାହା ବି ରାନ୍ଧୁଛେଁ ଚାଟି ହେଇଯାଉଛେ, ସେଟା ଗରମ୍ ହଉ କି ଥଣ୍ଡା ହଉ। ତ ହେଥିର୍ ଲାଗି ଆଜ୍ ଭାବଲି ବଢ଼ିଆ ସେ ପୁରା ମାଜି ଘଷି କରି ରେତି ରେତି କରି ସଫା କରିଦେସି ପୁରା, ଯେନ୍ତା କି ଚକ୍ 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 କରବା। ଆର୍ ସେତିକିନି ମୋର୍ ମୁହୁଁ ଯଦି ଦେଖ୍ମି ବେଲେ ବି ମୋର୍ ମୁହୁଁ ବି ଦିଶୁଥିବା, ହେନ୍ତା ଭାବି କରିକିନି ମୁଇଁ ପୁରା ସରଫ୍ ଦେଇ ଦେଇ କରି, ଦେଇ ଦେଇ କରି ପୁରା ରେତି ରେତି ସଫା କରିଦେନି, ଯେନ୍ତା କି ଚକ୍ ଚକି ଯାଉଥିବା ବୋଲିକରି। ବାକି କ୍ୟାଁ କରବ, ଖାଲି ଗ୍ୟାସ୍ ଗୁଟକେ ଚକ୍ ଚକ୍ ହେଲେ କ୍ୟାଁ ହେବା? ତଲକେ ଡବା ମନକେ ବି ତ ଘାଏ ଦେଖ, ଧୁଇଲ୍ କୁଣୁଡ଼ି କରି ଯେନ୍ ଅବସ୍ଥା ହେଇଯାଉଛି ଯେ ନାଇଁ କହନା। ତ ମୁଇଁ କିନି ଇଥର ଭାବୁଛେଁ ସବୁଆଡ଼େ କିନି ସିରମେଟ୍ କଲା ମାଡ଼େ କରି ପକାମା, ଲେକିନ୍ କାଁ କର୍ମା ହୋ, କାଁ କର୍ମା? ମିସ୍ତ୍ରୀ ମାନେ ଯେନ୍ ଠକୁଛନ୍ ଯେ ବୁଆ ଗୋ, ତ ମତେ ଘାଏ ଘାଏ କାନ୍ଦି ଲାଗ୍ସି। ତାପରେ ଇଟା ଯେତେ କେଚରା ଜବଡ଼ା ମୂଷା ନେଇକରି ଗ୍ୟାସ୍ ତଲେ ରଖିଥିଲା, ସବୁକେ ଇଟା ସବୁକେ ସଫା କରି କରିକିନି ବନ୍ଧେଇ ଚତ୍ରେ ପକାନି। ତାର୍ ପରେ ଇନ ଚାହା ବନାନି, ଆର୍ ଚାହା ବନେଇକରି ଅଂଶିକାକେ ଦେଲି, ମୁଇଁ ବି ଚାହା ଟିକେ ପିଇସି। ସେ ସାଙ୍ଗେ କିନି ଭାତ୍ ବି ବସେଇ ଦେଇଛେଁ। ମିଟିଂ ଯିବାର୍ ଅଛି କିନି, ଗୁଟେ ମିଟିଂ ନାଇଁ ଗଲେ ପରେ ପଇସା କାଟି ଦଉଛନ୍। କ୍ୟାଁ କରବ କହ, CRP ମନକର୍ କାମ୍ ନେଇସେ, ଆମେ ପରେ EC member ମନକର୍ କାମ୍। ଗାଁରେ ଯେତେ କାମ୍ କର, ଲେକିନ୍ ମିଟିଂ ଯିବା ଜରୁରୀ ଅଛେ, ନାହେଲେ ପରେ ମାସ୍ ଗୁଟକର୍ ପଇସା କଟ୍ କରି କାଟି ଦଉଛନ୍। ତ ଭାତ୍ ବସେଇଦେନି, ସେତ୍କି ଭିତରେ ମୁଇଁ ଭାବଲି ଚାଲ ଗାଁ ତ ଯିବାର୍ ଅଛି ଆମର୍, ତ ଇଆଡ଼କେ ମୁଇଁ ସବୁ ଜୁଗରା ଜୁଗରି ଟିକେ କରି ପକାସି। ଆର୍ ଭାତ୍ ତ ହଉଥିବା, ତାର୍ ମନ୍କେ ମନ୍ ହେତିକେ ମୁଇଁ ଗୋଡ଼୍ ଲଗେଇ କରି ବସ୍ମି କ୍ୟାଁ କହ। ତ ହେଥିର୍ ଲାଗି କିନି ତାର୍ ମନ୍କେ ମନ୍ ହଉଥିବା, ଆର୍ ମୁଇଁ ମଝି ମଝି ଟିକେ ଟିକେ ଦେଖି ଯାଉଥିମି, ଇଆଡ଼କେ ମୁଇଁ ସବୁ ଜୁଗରା ଜୁଗରି କରିଦଉଛେଁ। ତ ପହେଲା କିନି ଯେବେ ବି ମୁଇଁ ସୁନାକେ ଜୁଗରାସି, ପହେଲା ପହେଲାରୁ ହିଁ ଦେଖି ପକାସି ଯେ କାଣା ଅଛେ କାଣା ନାଇଁ ବୋଲିକରି। ଦିନ୍ଟେ ହେନ୍ତା ହେଲା ହେ, ମୁଇଁ ଜୁଗରା ଜୁଗରି କରମି ବଇନି ଠଙ୍କୁଛେଁ, ଦେଖନି ଯେ କିନି ନେଇନା, ଆରୁ ମାନେ ଯେନ ମୁଇଁ ରଖିଥିନି ସେନ ହିଁ ନେଇନା। ତାପରେ ଖୁଜ୍ଲି ଯେ ସବୁ କପଡ଼ା ଲତା ଶାଢ଼ୀ ଯାହା ବି ଅଛେ ସବୁକେ ଖୁଜି ଖୁଜି ପୁରା ଅଥା ହେଇଗଲି। ଲାଷ୍ଟରେ ଯାଇକରି କିନି ଦେବ୍ ରଖିଦିଛନ୍ ଅଂଶିକା ଡ୍ରେସ୍ ପତର୍ ଭିତରେ। ତାପରେ କିନି ଇନ ଶାଢ଼ୀକେ ବାହାର୍ କଲି, ଆର୍ ଶାଢ଼ୀ ମନକେ କିନି କେନ୍ଟା ନେମି, ହେଟା ଗୁଟେ ବଡ଼ା ହି ଡିସ୍କସନ୍ ଜିନିଷ୍ ରେ ବାବୁ। ତ ଇନ ଇ ଶାଢ଼ୀକେ ମୁଇଁ ବାଛି ପକେଇଛେଁ ନେବାର୍ ଲାଗି। ତ ଇ ଶାଢ଼ୀଟା କେନ୍ତା ଲାଗ୍ବା ଯେ କିଜାନି, ଆପଣମାନକୁ କେନ୍ତା ଲାଗ୍ସି ଯେ? ମତେ ତ ଟିକେ ବି ଭଲ୍ ନାଇଁ ଲାଗେ, ହେଟାର୍ କଲର୍ ମତେ ଟିକେ ବି ଭଲ୍ ନାଇଁ ଲାଗେ। ତ ମୁଇଁ ବହୁତ୍ ଦିନ୍ ହେଇଗଲା ନା ଫେନ୍ସି ଶାଢ଼ୀ କି ଭଲ୍ ଶାଢ଼ୀ ନାଇଁ ଘିନବାର୍ ବଲ, ତ ମୋର୍ ପାଖେ ଯେନ୍ ପୁରୁନା ଶାଢ଼ୀ ମାନେ ଅଛେ ହେଟା ହିଁ ଅଛେ। ଆର୍ ମତେ କିନି ବ୍ଲାଉଜ୍ ମାନେ ନାଇଁ ହେବାର୍, ତ ହେଥିର୍ ଲାଗି ମତେ ଗୁଟେ ଟେନସନ୍ ଥିସି ଯେ ମତେ ବ୍ଲାଉଜ୍ ତ ହେବାର୍ ନାଇଁ, ଆର୍ ମୁଇଁ ଶାଢ଼ୀ ଘିନବାର୍ ହିଁ ନାଇଁ। ମାନେ ଘିନିଛେଁ ଶାଢ଼ୀ, ଲେକିନ୍ ଯେନ୍ଟା କି 600, 700, 200, 250 ଏନ୍ତା ଶାଢ଼ୀ ମାନେ ଘିନିଛେଁ। କେନ୍ ଶାଢ଼ୀ ବି ଭଲ୍ଟା ଗୁଟେ ନାଇଁ ଘିନବାର୍। ତ ହେଥିର୍ ଲାଗି ମତେ ଟେନସନ୍। ଆର୍ ଇନ କିନି ଝୁନୁ କହିଥିଲା ଯେ ସେମ୍ ଶାଢ଼ୀ ପିନ୍ଧମା ଆର୍ ତୁଇ ହେ ଶାଢ଼ୀ ହିଁ ଆନିକରି ଆସ୍ବୁ ବୋଲି। ତ ମତେ ହେଟା ବି ଭଲ୍ ଲାଗୁଛେ, ଆର୍ ମତେ ସେ ଯେନ୍ ରେଡ୍ ସମ୍ବଲପୁରୀ ଅଛେ, ଗୁଟେ ହିଁ ତ ମୋର୍ ପାଖେ ସମ୍ବଲପୁରୀ ଅଛେ, ତ ହେଟା ଗୁଟେ ଭଲ୍ ଲାଗୁଛେ। ତ ଇଟା ନେମି କି ହେଟା ନେମି, ମୋର୍ ହେନ୍ତା ଗୁଟେ ଭାବନା ଚାଲିଥିଲା। ତ ସେ ଶାଢ଼ୀ ଥିବା ବେଲେ ବିହା ବେଲ୍କେ ବି ପିନ୍ଧି ପାରମି, ଯେନ୍ଟା ସେ ସପ୍ଟାର ନାଇଁ କେଁ, ତ ହେଇଟା ଭଲ୍ ଲାଗ୍ସି ମତେ ଜାନିଛ। ଆରୁ ଏକ୍ଚୁଆଲି ଟିକେ ଅଧିକା ଦାମ୍ ଦେବ ବେଲେ କିନି ଭଲ୍ ଶାଢ଼ୀଟେ ହିଁ ମିଲ୍ସି। ଆରୁ ପଏସାର୍ ପଏସା ବାଗି ନାଇଁ ଲାଗେ ନା ପିଲେ। ତମେ କିନି ମାନେ ସୁନା ଅନି ଗୁଟେ 10,000 ଦେଇକରି ଘିନବାର୍ ଲାଗି ତମର୍ ଆତ୍ମା କାନ୍ଦି ଯିବା, ଲେକିନ୍ 10,000 ଦେଇକରି ଶାଢ଼ୀ ଘିନବାର୍ ଲାଗି ନି ଏକ୍ ଥର୍ ବି ନାଇଁ ଭାବ ଯେ 10,000 ଦେଇକରି ଶାଢ଼ୀ ଘିନମି। ମାତ୍ର ସେ ସୁନାକେ ଯଦି କାଲ୍କେ ବିକବ ବେଲେ ତମର୍ 2000 ଗୁଟେ ବି ବାହାରିବା, ଲେକିନ୍ ସେ ଶାଢ଼ୀକେ ବିକବ ବେଲେ ତମର୍ 200 ଟଙ୍କା ବି ନାଇଁ ବାହାରେ। ସେ ଶାଢ଼ୀକେ ତମେ ଯଦି ବିକବ ବେଲେ କିନି 100 ଟଙ୍କିଆ ଟପ୍, ମାନେ ଯେନ୍ ପାଏନ୍ ଭରସନ୍ ନାଇଁ କେଁ ସେ ଟପ୍, ହେଇଟା ଗୁଟେ ହେଲେ ମିଲବା। ସେନୁ ଅଧିକା ତ ତମକେ କିଛି ହିଁ ନାଇଁ ମିଲେ। ତ ମତେ ହେନ୍ତା ଲାଗ୍ସି, ହେଥିର୍ ଲାଗି ମୁଇଁ କିଛି ଘିନାଘୁନି ନାଇଁ କରବାର୍। ତ ଇନ କିନି କପଡ଼ା ଲତା ସବୁକେ ଗଦେଇ ଦେଇଛେଁ, ତାର୍ ସାଙ୍ଗେ ସାଙ୍ଗେ କିନି ଭାବଲି ପହଲା କମ୍ବଲ୍ ମାନେ ଚହତି ଦେସି, ଆର୍ ସବକର୍ କପଡ଼ା ଲତାକେ ରଖା ସଙ୍ଗା କରମି ବୋଲିକରି। ତ ଯାହା ବି ମୁଇଁ ବାହାର୍ କରିଛେଁ ସବୁକେ ରଖାରୁଖି କରିଦେମି। ଗଡ଼ରେଜରେ ଜାଗା ନାଇଁ ହେବାର୍। ଆରୁ କାଣା କହେମି ମୁଇଁ, ଗଡ଼ରେଜରେ ଜାଗା ନାଇଁ ହେବାର୍, ନାଇଁ ହେବାର୍ ବୋଲି ଯେନ୍ ଗୁଟେ ଦୁଖ୍ ନା କାନ୍ଦସି, ପିନ୍ଧଲା ବେଲେ ଗୁଟେ ନାଇଁ ମିଲେ ଆରୁ ରଖଲା ବେଲକେ ଜାଗା ନାଇଁ ହୁଏ। ତ ଏନ ବ୍ଲାଉଜ୍ ମାନେ ଖୁଜୁଥିଲି, ପହଲା ତ ବ୍ଲାଉଜ୍ କଟି ହେବାର୍ ଲାଗି ପଡ଼ବା ନି କେଁ, ତାପରେ ଯାଇକରି ସିଲା ସୁଲି କରମି। ଆଗେ କିନି ମୁଇଁ ଭାବେ ଯେ ମୋର୍ ପାଖେ ହେଲେ କିନି ମୁଇଁ ଖାଲି ସିଲାମି ବୋଲି, ଲେକିନ୍ ଯେତେବେଲେ ହେଲା କିନି ହେତେବେଲେ ମୁଇଁ ମାନେ ସିଲେଇ ହିଁ ନାଇଁ ପାରବାର୍, ମାନେ ଟେଲର୍ ମସିନ୍ ଯେତେବେଲେ ହେବା ବୋଲୁଥିନି। ଦେଖୁ ଦେଖୁ ବାଜିଗଲା 10:30, ଆର୍ 11 ବଜେ ବସ୍ରେ ମତେ ଯିବାର ଅଛି ମିଟିଂ। ମିଟିଂରୁ ଆସ୍ଲା ପରେ ଯାଇକରି ଏଜ୍ ସନ୍ଧ୍ୟାରେ ସେ ଆମେ ଯିମୁ କି କାଲ୍କେ ସେ ଯିମୁ ଯେ କିଛି ନାଇଁ ଜାନେ। ତୁନ୍ ବି ମୁଇଁ ନାଇଁ ରାନ୍ଧବାର୍, ଖାଲି ଜୁଗୁରା ଜୁଗୁରିରେ ମୋର୍ ଟାଇମ୍ ପଲେଇ ଯାଉଛେ। ସବୁ ଜିନିଷଟାକେ ଯତନ କରି ରଖ୍ଲି। ଆଗୁ ଗଡ଼ରେଜ୍ ଖୁଲବ ବେଲେ କିନି ତମକେ ପିନ୍ଧବାର୍ ଲାଗି ଗୁଟେ ନାଇଁ ମିଲେ, ଲେକିନ୍ ରଖବାର୍ ଲାଗି ଜାଗା ନାଇଁ ହେ। ଇ ପ୍ରୋବ୍ଲେମ୍ ଖାଲି ମୋର୍ ସାଙ୍ଗେ ହଉଛେ କି ସବୁ ମହିଳା ମଣ୍ଡଳୀ ସାଙ୍ଗେ ହଉଛେ ଯେ ଘାଏ ମତେ କହବେ କମେଣ୍ଟ ବକ୍ସରେ ଯାଇକରି। ଯେନ୍ଟା ହଉଛେ କିନି ମତେ ଟାଇଟ୍ ହଉଛେ, ଯେନ୍ଟା ଅଛେ ସେଟା ହେବାର୍ ନାଇଁ, ଆର୍ ନୂଆ ଘିନିକି ରଖବାର୍ ଲାଗି ଜାଗା ନାଇଁ। କାଣା କରମି ମୁଇଁ? ତତେ କେନ୍ ନି କରଯିବା? ଚୁପ୍। କାଇଁ ଗୋଟେ ଗଲେ ଇଟା ଯାଉଛି ନା ବୋଲଛି। ହଏ, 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 ରାନୀ ନାନୀ। ଚୁପ୍। ଇନ ମିଟିଂ ଯାଇକରି ବି ପଲେଇ ଆସ୍ଲି। ଢେର୍ ସାରା ମିଟିଂରେ କଥାବାର୍ତ୍ତା, ସବକର୍ ସାଙ୍ଗେ ଟିକେ ମିଶବ, ଭଲ୍ ଲାଗ୍ସି। ବାକି ଆସ୍ଲା ପରେ କିନି ମୁଡ଼୍ ବହୁତ ଦରଦ୍ ହେସି, ତ ମୁଇଁ ଆସ୍ଲି ପୁରା ଶୁଇ ପକେଇଥିନି। ତାରପରେ ଦେବ୍ ଆସ୍ଲେ, ଦେବ୍ ଆସ୍ଲା କି କିଛି ଶାଗ୍ ନାଇଁ ଆନବାର୍, ମାନେ ପାତଲ୍ ଘଣ୍ଟା ନାଇଁ, ଆଲୁ ନାଇଁ, ଉଇଲ୍ ନାଇଁ, କିଛି ନାଇଁ ଆମର୍ ଘରତି। ତାପରେ କିନି ଇନ ନଡ଼ିଆ ଇଟା ଶୁଖେଇ ରଖିଥିଲି, ଯେନ୍ଟା କି ମୁଇଁ ଫ୍ରିଜରେ ରଖିଦେଲି। ତାପରେ ଆୟୁକେ ପଠାନି ଅଣ୍ଡା ଆନବୁ ଯା ବୋଲିକରି। ତ ଅଣ୍ଡା ଆନିକରି ଆସ୍ଲା କେ ମୁଇଁ କିନି ମୋର୍ ଲାଗି ପହଲା ଦୁଇ ତିନିଟା ସିଝେଇ ଦେଲି ବୋଲ ତ, ଆରୁ ବାକିଟାକେ ଅମଲେଟ୍ କରିଦେମି। ଇନ କଞ୍ଚା ମିର୍ଚା ଆନି ଦେଇଛନ୍, ଢେର୍ ସାରା କଞ୍ଚା ମିର୍ଚା। ତ କଞ୍ଚା ମିର୍ଚା ଦେମି, ପିଆଜ୍ ଟମାଟର୍ ଦେମି କେଁ ବେନି ଯେ, ତାପରେ ବେଲେ ଯେ ଟମାଟର୍ ତ ନାଇଁ ନା, ପିଆଜ୍ ଖାଲି ଦେଲେ ଭଲ୍ ନାଇଁ ଲାଗେ, ତମେ ଖାଲି କଞ୍ଚା ମିର୍ଚା ଟିକେ ଦେଇନିଅ ବୋଲିକରି। ତ ଇନ ମୁଇଁ ଖାଲି କଞ୍ଚା ମିର୍ଚା ଟିକେ ଆର୍ ସେଟା ମସଲା ପାଉଡର୍ ଟିକେ ଦେଇକରି ଅମଲେଟ୍ କରିଦେମି। ତ ଇଟା ବାଜିଥିଲା ନା 1 କି 2 ଏନ୍ତା, 1ରୁ 2 ବାଜିଥିଲା ନା, ମାନେ ଟାଇମ୍ ହେଇଯାଇଥିଲା ନା। ତ ଆଜ୍ ଗାଁ ଯିମୁ ବୋଲୁଥିନୁ, ତ ହେଥିର୍ ଲାଗି କିନି ଆୟୁ ଅଂଶିକା ଦୁଇଟା ଜଲ୍ଦି କରି 1 ବଜେ ଖାଇ ଛୁଟି ବେଲକେ ପଲେଇ ଆସ୍ଲେ ଗାଁ ଯିମା ବୋଲିକରି। ଲେକିନ୍ ଆମର୍ ଗାଁ ଯିବାର୍ ବି କ୍ୟାନସେଲ୍ ହେଇଗଲା, କେନ୍ଥିର୍ ଲାଗି ମତେ ପେଟ୍ ବି ଦରଦ୍ ହଉଛେ, ମାନେ ତଲି ପେଟ୍ କାଁ ହେଲା ଯେ ଦରଦ୍ ହଉଛେ। ଆରୁ କେନ୍ ଡକ୍ଟରଟେ ଭଲ୍ ଦେଖ୍ସି ମତେ ଘାଏ ସଜେଷ୍ଟ କରବେ, ଯେନ୍ତା କି ଇ ପାଖେ ଆଖେ ରାୟପୁର, ଭୁବନେଶ୍ୱର, କଟକ ଏତ୍କି ଦୂର୍ ନାଇଁ ପଲେଇ ଯିବେ, ଯେନ୍ତା କି ଭବାନୀପାଟଣା କି ଖରିଆର, କେସିଙ୍ଗା, ଏନ୍ତା ଜାଗା ମାନେ କହେବେ ତ ମତେ କେନ୍ ଡକ୍ଟର ଭଲ୍ ଦେଖ୍ସି ଯେ। ଆର୍ ମତେ କିନି ପେଟ୍ର ଡେବ୍ରି ସାଇଡ୍ ଆକ୍ଚୁଆଲି ଦରଦ୍ ହଉଛେ, ତଲି ପେଟ୍ର ଡେବ୍ରି ସାଇଡ୍ରେ ଦରଦ୍ ହଉଛେ। ତ ଅଂଶିକା ଇନ ଟିକା ପାଉଡର ଲଗେଇ ଲଗେଇ କରିକିନି ମତେ ପଚରୁଛେ, "ମା ଗୋ, କେନ୍ତା ଦିଶୁଛେ?" କାରଣ ସେ ଭାବୁଛେ ଯେ ଆମେ ଇଛନ୍ ଗାଁ ଯିମୁ ବୋଲି। ତ ବାକି ମୁଇଁ ଜାନି ସାରିଲି ନା ଯେ ଆମେ ଇଛନ୍ ଗାଁ ନାଇଁ ଯାଉଁ ବୋଲିକରି, କାରଣ ଦେବ୍ ବାବୁ ଆମର୍ କିନି ଶାଗତୁନ୍ ବୁଲେଇ ନେମି ବୋଲୁଥିଲେ, ହେଥିର୍ ଲାଗି। ତ ସେମାନଙ୍କର୍ ଲାଗି ଅଣ୍ଡା କାଢ଼ିଦେମି ଆର୍ ତାପରେ କିନି ଆୟୁର୍ ଲାଗି ବି ବନେଇଦେମି। ତ ଦୁଇଟା ଅଣ୍ଡା ବନେଇ ଦଉଛେଁ ପହେଲା, ଆୟୁ ମାନେ ଅଂଶିକା ତାର୍ ବାପା କରି ଖାଏବେ। ତାପରେ ଆୟୁ ଲାଗି ଫେର୍ ଗୁଟେ ବନେଇଦେମି ଆର୍ ମୋର୍ ଲାଗି ସିଝେଇଛେଁ ଅଣ୍ଡା, ଯେନ୍ଟାକି ମୁଇଁ ନୁନ୍ ମିର୍ଚା ଚିଟକି କରି ପଖାଲ୍ ସାଙ୍ଗେ ଖାଏମି, ମତେ ଭଲ୍ ଲାଗ୍ସି ବୋ, ହେଥିର୍ ଲାଗି। ତ ଇନ ଗୁଟେ ସାଇଡ୍ ହେଇସାରଲା, ତାପରେ କିନି ଇନ କାଁ କରବ କହ, ବହୁତ ଦରଦ୍ ହଉଥିଲା ଆକ୍ଚୁଆଲି, ଠିଆ ହେଇ ନାଇଁ ପାରବାର୍। ଲେକିନ୍ ଯେନ୍ ଦିନ କିନି ମୁଇଁ ହେମା ହେବୁଆ, ହେମା ହେବୁଆ ନାଇଁ କରମି କିନି, ସେତେ ଦିନ୍ ତକ୍ ମାନେ ଭାବସନ୍ ଯେ କିନି କାଣା ନାଇଁ ହେବାର୍, କିଛି ନାଇଁ ହେବାର୍। ଆର୍ ମୁଇଁ ଟିକେ ଟିକେ ଯଦି ହେ ହେ କରୁଥିମି କିନି, ମାନେ ଭାବସନ୍ ଯେ ଇଟା କିଛି ନାଇଁ ହେବାର୍, ଯେତେ ଦିନ୍ ତକ୍ ମୁଇଁ ଖଟୁ ନାଇଁ ଉଠ୍ମି ଆର୍ ଘରର୍ କିଛି କାମ୍ ନାଇଁ କର୍ମି। ସେଥି ବି କିନି ମାନେ ହସ୍ପିଟାଲ୍ ନାଇଁ ନିଅ, ସେଥି ବି ଗୁଟେ ତାକର୍ ପାଖେ ଗୁଟେ ମେଡିସିନ୍ ଅଛି, ଯେନ୍ଟାକି ପହଁର୍ ଗୁଟେ ଭାତ୍ ରାନ୍ଧି କରି ଦେଲେ କେନୁ ମୋର୍ଟା ଦୁଖା ଛାଡ଼ି ଯାଏସି। ଏକ୍ଚୁଆଲି ପହଁର୍ ଗୁଟେ ଭାତ୍ ରାନ୍ଧି କରି ଦେଲେ କିନି ମୋର୍ ଦୁଖା କେତେଲେ ଛାଡ଼ି ଯାଏସି ଜାନିଛ? ଘରର ଅବସ୍ଥା ଯେନ୍ କରିଥିବେ, ଘରକେ ସକଲିବ, ଗ୍ୟାସ୍ ପତର୍ ଯେନ୍ ଖୁରିଗିନା, ତାପରେ କପଡ଼ା ଲତା ଯେନ୍ ଅବସ୍ଥା ହେଇଥିବା, ତାପରେ ତମେ ଜବରଦସ୍ତି ତମକେ ନିଜକେ ନିଜ୍ ଭଲ୍ ଲଗାବାର୍ ଲାଗି ପଡ଼୍ସି। ତ ଇନ ପଖାଲ୍ କାଢ଼ିଦେଲି ସେମାନଙ୍କର୍ ଲାଗି, ଇଟା ଆୟୁର୍ ଲାଗି ଇଟା ଗୁଟେ ବନେଇ ଦଉଛେଁ। ସେତ୍କି ଟାଇମ୍ରେ ଯେତେବେଲେ କିନି ମୁଇଁ ଅଣ୍ଡାକେ ଉଲ୍ଟା ନି କରିଥିନି, ତ ମାନେ ଭଲେ କପଡ଼ା ଗୁଟେ ପାଖେ ଥିଲା, ନାଇଁ ହେଲେ ଆଜ୍ ପଡ଼ି ଯାଇଥିତା ଅଣ୍ଡା, ଆମର୍ ବେକାର୍ ଯାଇଥିତା 9 ଟଙ୍କା। ତ ତାପରେ ଇନ ମୁଇଁ ସରଲା, ତ ମତେ ବି ଭୋକ୍ ଲାଗଲା ନା, ମତେ ବି ଖାଇବାକେ ଭୋକ୍ ଜୋରଦାର ଲାଗୁଛେ, କାଁ କର୍ମା, ଖାଇ ଯାଏସି ପହେଲା। ଯିବ କି ତମର୍ ଦିଦି ଘର୍ କି ତମର୍ ବହେନ୍ ଘର୍ କି ଦାଦା ଘର୍? ତମର୍ ଦଦା ଘର୍ ଯିମୁ। ଆରୁ? ବାଦଲ କରୁଛେ ଇଆଡ଼େ ଆମର୍, ଭୁରି ଗୁଣିଆ ଟିକେ ଟିକେ ଗଲୁଥିଲା ନା। ହେନ ସିରମେଟ୍ କେ କିନି ଢାକି ଦେନି ହେଥିର୍ ଲାଗି, ଆରୁ ପୁରା ପାଏନ୍ ଯଦି ମାରିଦେବା ବେଲେ ପୁରା ଭିଜି ଯିବା କିନି, ହେଥିର୍ ଲାଗି। ଆଉ ମୁଇଁ ବି ଟିକେ ଶୁଇ ପକେଇଥିନି, ଭଲ୍ ନାଇଁ ଲାଗୁଥିଲା, ମୁଡ଼୍ ଦୁଖୁଥିଲା ମତେ, ଇଛନ୍ ବି ଦୁଖୁଛେ, ଆର୍ ପେଟ୍ ବି ଦୁଖୁଛେ, ସେଟା ବି ସାଇଡ୍ ବାଟେ ଦୁଖୁଛେ, କି ଜାନି, ଆପେଣ୍ଡିକ୍ସ ନାଇଁ ହଉ ନା। ଏଛେନ୍ ଯିମୁ ବୋଲିଥିଲୁ ଆମର୍ ଗାଁ, ଲେକିନ୍ ଯାଇ ନି ପାରୁଛୁଁ। ସେମାନେ ସାମାନ ବୁଲେଇ ନେଇଛନ୍, ସକାଲକେ ସେ ଯିମୁ କି ଇଛନ୍ ସେ ଯିମୁ, वो भी हमें पता नहीं। ଏମା, ଇଛନ୍ ଯିମୁ ନା? ନାଇଁ ଜାନେ, ତୋର୍ ବାପା ଆସିଲେ ତ ଜାନି ହେବା। ଆମେ କେତେବେଲେ ଆସବାନି, କିଏ ଉଠିବା ନା ଯେ? କିଏ ଜାନେ? ଯା, ପୁରୀ ହେବୁ ଯା। ପୁରୀ ହେଇଛ ନା? ହଁ, ପୁରୀ ଦେବି। ପୁରୀ ଦେବା। ହଁ। ହ୍ୟାଲୋ। ଲିପଷ୍ଟିକ୍ ଲଗେଇ ଲଗେଇ କରି ଓଠ ଦେ କେନ୍ତା କଲା ହେଲା ନା ଯେ। ଯା ତେଲ୍ ମାଖବୁ ଆରେ ବୁଝା। ପୁରା ସନ୍ଧ୍ୟା ହେଇଯାଇଥିଲା ନା, ଆର୍ ମୁଇଁ ଇନ କିନି କପଡ଼ା ଲତା ଯାହା ବି ପଲଙ୍କରେ ଗଦେଇଛେଁ, ମୁଇଁ ରଖି ନାଇଁ ଥିଲି। ତ ଭାବଲି ଭଲ୍ ନାଇଁ ଲାଗଲେ କେହେଲା ଯିବାର ଅଛେ ଗାଁ ବେଲକେ ଇଟା ସବୁ ଜୁଗୁରା ଜୁଗୁରି କରିଦେସି ବେନି। ସକାଲେ ଟାଇମ୍ ନାଇଁ ହେଲା, ବସ୍ ଗାଡ଼ି ପଲେଇ ଆସ୍ଲା, ହେଥିର୍ ଲାଗି କିନି ମତେ ମିଟିଂ ଯିବାର୍ ଲାଗି ପଡ଼ଲା। ତ ମୁଇଁ କିନି ମାନେ ହେ ସାଙ୍ଗେ ଏଖା ପଲଙ୍କରେ ଗଦେଇ ଦେଇଥିନି, ଯେନ୍ ହିସାବରେ ପଡ଼ିଥିଲା କିନି ହେ ହିସାବରେ ହିଁ ପଡ଼ିଥିଲା। କିଛି ବି ବେଗିରେ ମୁଇଁ ଭରି ନାଇଁ ଥିଲି। ତ ଇନ ମୁଇଁ ପର୍ପଲ୍ କଲର୍ ଚୁଡ଼ି ନେମି କେ ବୋଲିଥିନି, ତ ପର୍ପଲ୍ କଲର୍ ମୁଇଁ ଶାଢ଼ୀ ନାଇଁ ନେବାର୍ ନା। ତାପରେ ବେଙ୍ଗଟି କହିଲେ, ଇ ଭିତରୁ କେନ୍ଟା ଗୁଟେ ନିଅ ବୋଲି। ତ ଇ ଭିତରୁ ମୁଇଁ ଚୁଡ଼ି ତ ନାଇଁ ପିନ୍ଧେଇଛନ୍ ବୋଲୁଥିନି, ଲେକିନ୍ ଆଜ୍ ପିନ୍ଧି ପକାସି। ତ ଇ ଯେନ୍ କମ୍ବିନେସନ୍ଟା ଅଛେ ରେଡ୍ ଆଣ୍ଡ ଷ୍ଟୋନ୍ ହ୍ୱାଇଟ୍, ତ ମତେ ଏନ୍ତା କରି ପିନ୍ଧବାର୍ ଭଲ୍ ଲାଗ୍ସି, ତ ଏନ୍ତା କରି ଇଟା ନେଇଯାଏସି ନା ବେନି। ଆର୍ ଯେତେବେଲେ କିନି ମୁଇଁ ଇ କରୁଥିଲି କିନି ମତେ ପେଟ୍ ବହୁତ ଦରଦ୍ ହଉଥିଲା, ତାର୍ ସାଙ୍ଗେ ସାଙ୍ଗେ କିନି ମତେ ବସିକରି କାମ୍ କରି ନାଇଁ ପାରୁଥିନି। ତ ଲାଷ୍ଟକେ କିନି ଆମର୍ ବେଙ୍ଗଟି ମୋର୍ ହେଲ୍ପ କଲେ, ମାନେ ବେଗ୍ ପତରରେ ଯେନ୍ କପଡ଼ାଟା ମୁଇଁ ଭରନି ବୋଲୁଥିଲି, ଲେକିନ୍ ସେମାନେ ଚହତି ଚହତି ଦେଲେ। ତାର୍ ପରେ କେନ୍ କେନ୍ ନେକଲେସ୍ ନେମି, ହାର ନେମି, ଚୁଡ଼ି ନେମି, କାଁ କାଣା ସବୁ ସେମାନେ ଟିକେ ହେଲ୍ପ କଲେ ମତେ, ବହୁତ ମାନେ ହେଲ୍ପ କଲେ ବୋଲ ତ। ତାପରେ ମୁଇଁ ତ କାନର୍ କିଛି ବି ନାଇଁ ନିଏ ନା, ଆରୁ ମତେ ମାନେ ବିଲକୁଲ ବି ଭଲ୍ ନାଇଁ ଲାଗୁଥିଲା। ମୁଇଁ ହେଥିର୍ ମୁହୁଁ ତକ୍ ନାଇଁ ଧୁଇବାର୍ କହ। ତ କେନ୍ତା ଲାଗୁଛି? ଇଟା ମୋର୍ ସବୁ ଗୋଲ୍ଡର ହାର, ଗୋଲ୍ଡର ହାର। ତ କାନର୍ ମାନେ ଇଟା ଗୁଟେ ଗୁଟେ କରି ଦେଖଉଥିଲେ, ସେମାନେ ତ ଦେଖୁଛନ୍ ଦେଖୁଛନ୍, ଫିର୍ ସବକେ ବି ଦେଖଉଛନ୍। ଆଗେ କିନି ହେଭି କାନର୍ ମାନେ ମୁଇଁ ପିନ୍ଧୁଥିଲି, ଏବେ ଲେକିନ୍ ନାଇଁ ପିନ୍ଧବାର୍ ନା। ତ ଦେଖ, ମୋର୍ ପାଖେ ସବୁ ଇଟା ଥିଲା। ତାପରେ ରାତିରେ କିନି ଚିକେନ୍ ଟିକେ ଇମାନେ ରାନ୍ଧିଥିଲେ, ଲେକିନ୍ ମୁଇଁ ବି ନାଇଁ ଖାଇଲି, ଖାଲି ସେମାନେ ଖାଇଲେ। ଆରୁ ବସ୍ ଏତ୍କିରେ ଭିଡ଼ିଓଟାକେ ମୁଇଁ ଶେଷ କରିଥିଲି। ଆର୍ ମତେ ବିଲକୁଲ ଖାଇବାକେ ଇଚ୍ଛା ନାଇଁ ଲାଗଲା। ମତେ ବହୁତ ଥର କରି କହିଲେ ଖା ଖା ବୋଲି, ତ ମୁଇଁ ନାଇଁ ଖାଇଲି। ଏନ୍ତା ନିସିବ ଚିକେନ୍, ମତେ ଇଚ୍ଛା ହିଁ ନାଇଁ ହେଲା ଆଜ୍ ଖାଇବାର୍ ଲାଗି। ତାର୍ପରେ କିନି ଆଜି ଭିଡ଼ିଓଟା ଏତ୍କି ହିଁ ଥିଲା। ଆଶା ଯେ ଆପଣମାନଙ୍କୁ ଆମର୍ ଇ ଭିଡ଼ିଓଟା ଭଲ୍ ଲାଗିଥିବା। ଯଦି ଭଲ୍ ଲାଗୁଛେ, କମେଣ୍ଟଟି କରିଦେଇଥିବେ। ଆରୁ କାଁ ହେଲା ଯେ ଦିଦି ରିପ୍ଲାଏ ନାଇଁ କରବାର୍ ବୋଲିଥିଲେ, ଏଥିର୍ ଲାଗି ରିପ୍ଲାଏ କରି ନାଇଁ ପାରୁଛେଁ ମୁଇଁ, ଦେଖୁଛ ତ।